ତ ଗାଇସ୍, ଆମେ ଆସିଥିଲୁ ଯେନ୍ଟା କି କୋରାପୁଟ ଡିଷ୍ଟ୍ରିକ୍ଟକେ, ଯେନ୍ଟା ଆମେ ଗଲା ଟାଇମ୍ରେ ତାମାନେ ଏତ୍କି ବଡ଼ ନଏଜ୍ଟେ ଯେନ୍ଟା ବଢ଼ିଛେ, ଦେଖିପାରୁଥିବ ଗାଇସ୍, ଯେନ୍ଟା କି ବହୁତ ଜୋର ନଏଜ୍ ବଢ଼ିଛେ, ପାଏନ୍ ପୁରା ଫୁଲ୍ ହେଇଯାଉଛେ ପୁରା। ଦେଖିପାରୁଥିବ ଗାଇସ୍, ଯେନ୍ଟା କି ମନ୍ଦିର ବୁଡ଼ି ଯାଇଛେ, ପୁରା ମନ୍ଦିର ବୁଡ଼ି ଯାଇଛେ ପୁରା। ରାସ୍ତାରେ ବହୁତ ଭିଡ଼ ହଉଛନ୍, ଲୋକ୍ ଦେଖୁଛନ୍ ବି। ଆଉ ଏତ୍କି ସାରା ଲୋକ୍ ଦେଖୁଛନ୍ ନାଇଁ କହ, ବହୁତ ଜୋର ଲୋକ୍। ଆଉ ରାସ୍ତାରେ ପୁରା ଚାରିଆଡ଼େ ପୁରା ପାନି ହେଇଯାଇଛେ, ଦେଖିପାରୁଥିବ। ଓ ଭାଇ। ଦେଖିପାରୁଥିବ ଗାଇସ୍, ବହୁତ ଜୋର ପାନି ଆଉଛେ। ଲେକିନ୍ ଲୋକ୍ ଦେଖବାର୍ କେ ବହୁତ ଆକର୍ଷଣ ହଉଛନ୍ ପୁରା ଦେଖବାର୍ ଲାଗି। ତ ହେଥିର୍ ଲାଗି ଆମେ ବି ଦେଖିଦେସୁଁ। ଭାଇ, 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 ଏରିଆ ବୁଡ଼ି ଯାଇଛେ ପୁରା। ଆପଣମାନେ ଦେଖିପାରୁଥିବେ ଭଲ୍ ଭାବେ, ପୁରା ବହୁତ ଖତରନାକ ପାଏନ୍ ଆସିଯାଉଛେ। ଓ ଭାଇ, ଆଉ ଆଇଲା ବେଲେ ତ ଆମେ ନବରଙ୍ଗପୁରର ଯେନ୍ତା ଗାଁ ମାନେ ବି ବୁଡ଼ି ଯାଇଥିଲା ପୁରା। ଯେନ୍ ବତରେ ପାଏନ୍ ଆସିଛେ ଇଆଡ଼େ, ଦେଖିପାରୁଥିବ ବହୁତ ଜୋର ପାଏନ୍। ଭାଇ ସାହେବ, ଲୋକ୍ ଦେଖ, ବହୁତ ଲୋକ୍। ଭାଇ, ଭାଇ, ଭାଇ। ନାନୀ କାଇଁ ଲାବ? ତ ଗାଇସ୍, ବହୁତ ଲୋକ୍ ଦେଖବାର୍ କେ ଆଉଛନ୍, ଯେନ୍ଟା କି ପାନିକେ ମଜା ବି ଲାଗୁଛେ ଏନ୍ତା ୟାର। ଓ ହୋ ହୋ ହୋ। ଭଲେ ଆମେ ନତରାରେ ଘର୍ ଘୁରା ନାଇଁ ନ, ନାଇଁ ହେଲେ ଆମକୁ ବି ଏନ୍ତା ପରିସ୍ଥିତି ଝେଲବାର୍ କେ ପଡ଼ତା, ଯେନ୍ଟା କି ଇଏ ସାଲା ରେ କେନ୍ତା ଡେଞ୍ଜର ପାଏନ୍ ଆଉଛେ, ଦେଖିପାରୁଥିବ ଗାଇସ୍, ବହୁତ। ଓ ଭାଇ, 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 ଇଲାକା ପୁରା ବୁଡ଼ି ଯାଇଛେ ସେଟା। ତ ଆମେ ବାହାରଲୁ ଏଟା, ଫେର୍ ନେକ୍ସଟ ଭିଡ଼ିଓରେ ମିଲମା। ଜୟ ଶ୍ରୀ ରାମ, ଜୟ ମା ସମଲେଇ।